ତ ଜୟ ମା ସମଲେଇ। ଇଟା ମୋର୍ ଆଣ୍ଟି ଗୁଟେ ଯାଇଥିଲେ ବୈଷ୍ଣୋ ଦେବୀ ଟେମ୍ପଲ୍। ତ ଆପଣମାନେ ଦେଖୁଥିବେ କେନ୍ତା ଗୁଫା ଟାଇପ୍‌ର ଅଛେ। ଆଉ ଦେନ୍ ମତେ ଫୁଟେଜଟା ଦେଲେ, ଆଉ ତାପରେ ଦେନ୍ ଆପଣମାନକେ ମୁଇଁ ଇଟା ସେୟାର କରୁଛେଁ। ତ ଦେଖିପାରୁଥିବେ ପୁରା ଗୁଫା ଗୁଫା ଟାଇପ୍‌ର ଅଛେ। ଆଉ ମତେ ଯେନ୍ ପ୍ରକାରେ ବତାଲେ ସେମାନେ କି ଭିତର ଆଡ଼େ ଏନ୍ତା ଯିବାର୍ ଲାଗି ବହୁତ ଷ୍ଟ୍ରଗଲ୍ କରବାର୍ ପଡ଼୍ସି। ଆଉ ଦେଖିପାରୁଥିବେ ଆଗ୍‌କେ ଯେତେ ଆମେ ଆଗ୍‌କେ ଯିମା, ତାପରେ ମା'ର ଦର୍ଶନ ପାଏମା। ତାପରେ ହେନକେ ମା କାଲେଶ୍ୱର ବି ଅଛନ୍, ଆଉ ତାପରେ ସାଇ ବାବା। ଇଟା ଦେଖୁଥିବେ ମା'ର ସେମାନେ ଭିତର ଫୁଟେଜଟା ନେଇଛନ୍। ଆଉ ତାପରେ ଇନକେ ପାନି ଯାଉଛେ, ଯେନ୍ ପାନି ରୁକେ ଦେଖୁଥିବେ ବହୁତ ସାରା ସିଢ଼ି ବି ଅଛେ, ଯେନ୍ଟା କି ବିଛଲ ପୁରା ଟାଇପ୍‌ର ହେଇଯାଇଛେ, ମାନେ ସରଲି ଯିବାର ଟାଇପ୍‌ର, ଆଉ ଡର୍ ବି ହେ ଟିକେ। ହେନକେ ସେଫ୍ଟି କରି କରି ଆମେ ଯିବାର କଥା। ଆଉ ତାରପରେ ଦେଖୁଥିବେ ଏନକେ ବାବା ମହାକାଲେଶ୍ୱର, ଆଉ ତାରପରେ ଦେଖୁଥିବେ ବହୁତ ସାରା ସିଢ଼ି, ଆଉ ସିଢ଼ିଟା ହେଇ ସାରିଲା ପରେ ଆପଣ ଯିବେ ଆଗ୍‌କେ। ଆଉ ଆଗ୍‌କେ ଗଲା ପରେ ଦେଖୁଥିବେ ଇନୁକେ ଆଉ ଗୁଟେ ମନ୍ଦିର୍ ଅଛେ ଇନୁକେ, ଯେନ୍ଟା କି ଆମେ